ହାଏ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ଲାଷ୍ଟ କାର୍ତ୍ତିକ ପୂର୍ଣ୍ଣିମା ଥିଲା, ଆମେ ବି ଗାଧି ଯାଇଥିନୁ 4 ବଜାରୁ। ଆରୁ ଆଜି ପୂର୍ଣ୍ଣିମା ଥିଲା, ଆମର୍ ଘରେ ବି ପୂଜା ହେସି, ସବୁ ଲୋକକେ ଡାକସୁଁ, ଆରୁ ଲାଷ୍ଟରେ ସବକେ ଭୋଗ ଦିଆ ହେସି। ଆର୍ କେନ୍ତା କେନ୍ତା ପୂଜା କରସୁଁ, ଆପଣମାନକେ ବି ଦେଖାବି। ଆର୍ ମୁଇଁ ନୂଆ ନୂଆ ଭିଡ଼ିଓ ବନଉଛେଁ, ହେତେ ତ ଏଡ଼ିଟିଂ ଫେଡ଼ିଟିଂ ମୁଇଁ କିଛି ନି ଜାନେ କି କେନ୍ତା କରସନ୍ ବି ନି ଜାନେ, ହେଲେ ମୁଇଁ ବନାବାର୍ ଲାଗି ଟ୍ରାଏ କରୁଛେଁ। ମକେ ବି ଇଚ୍ଛା ଲାଗଲା, ସବୁ ଲୋକ୍ ବି ବନଉଛନ୍, ମକେ ବି ଟିକେ ଇଚ୍ଛା ଲାଗଲା ଯେ ମୁଇଁ ବି ଟିକେ ବନାବି ବୋଲି ଭାବଲି ଆରୁ ବନଉଛେଁ। ଆପଣମାନେ ଟିକେ ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ କେନ୍ତା ହେବା ଯେ। ହେଲେ ଆପଣମାନେ ସପୋର୍ଟ କଲେ ତ ମୁଇଁ ବନେଇ ପାରବି, ନାଇହେଲେ ତ ମୁଇଁ ତ ହେତେ ବି ନି ଜାନେ। ଆପଣମାନେ ବତାବେ କେନ୍ତା କଲେ କେନ୍ତା ହେସି ବି ଟିକେ। ମୁଇଁ ନି ଜାନେ। ହେଁ, ଯେନ୍ ଯାଉଛେଁ ଆମର୍ ଘର୍ ଆଡ଼େ, ଘର୍ ଆଡ଼େ ବୋଲେ ଏଇଟା ଆମର୍ ନୂଆ ଘର୍ ଏ ବୋଲେ ନା, ଆମର୍ ପୁରୁଣା ଘର୍, ବଟ୍ ଆମର୍ ଫ୍ୟାମିଲି ସବକେ ଡକା ହେସି ଖାଇବାର୍ ଲାଗି। ଆରୁ ସବୁ ଦେଖାମି ଚାଲ, କେନ୍ତା କେନ୍ତା ହେସି ଆମର୍ ଘରେ, ଆପଣମାନେ ବି ଦେଖବେ। ଆର୍ କେନ୍ କେନ୍ଟା କରାହେଇଛେ ଯେ ଶାଗ୍ ଡାଲ୍ ମାନେ କାଟୁଥିବେ ନା, ତରକାରୀ ଫରକାରୀ ବନାବାର୍ ଲାଗି। ମୋର୍ ବି ଟିକେ ଲେଟ୍ ହେଇଗଲା, ଫ୍ରେଶ୍ ଫ୍ରାଶ୍ ହେଲି ଏବେ। ଆରୁ ଯାଉଛେଁ, ଆପଣମାନେ ଦେଖୁଥିବେ, ଏଇଟା ମୋର୍ ଝିଅ ଲୁକୁଛେ। ବାଏ। ଭୋଗ ଦେବାର ଅଛି। ଲୋକକେ ଡାକିଛୁ ଖାଇବାର୍ ଲାଗି। ଆଜି ରାତି 4 ଆମର୍ ଦେଢ଼ ଶଶୁର ମାନେ ରାନ୍ଧୁଛନ୍। ହଁ। ଆର୍ ଆମେ ଯେତେ ଦେଢ଼ ଜେଠା, ସାଲନ୍ ଚାଲିଛେ। ସବୁ ବାହାଘର ପୂଜା ଅଛେ, ଖାଲି କ୍ୟାମେରା ଘିଚିଛେ। ଏଇଟା ଶାଗ୍ ସବଜି କାଟୁଛୁ, ଏଇଟା ରାନ୍ଧା ରନ୍ଧା ହେବା। କରାହେଇଛେ ବାଇଗଣ, ବରବଟି, ଆଲୁ, ଅମୃତଭଣ୍ଡା, ମାଖନ୍ ଆଉ ଚନା ତରକାରୀ ମିଶେଇକରି ତରକାରୀ କରାହେବା। ଆଉ ମାଖନ୍ ଛାଣିଦେଲ। ମାଖନ୍। ଏ ବୁଆ। ଚିକେନ ବିରିୟାନୀ। ଦେଖି ଚନା। ଖାନି। होय। क्या है? ସବୁ ଗୋଟେ ଟିକେ ଯୋଗାଡ଼ କଲି। ଏଇଟା ଡାଲ୍ ଦେବ। ଜଲଦି ପକା ହେଲା ନା? ହୋଏ। ତରକାରୀ ବନାବାର୍ ଲାଗି ତରକାରୀ ଆନା ହେଲା ନା, ଧୁଆ ଧୁଇ କରି ବନା ହେବା ଏବେ। ପୁରା ଧୋଇ କରି ଲଗେଇଛନ୍। ଇଆଡ଼େ ଏସବୁ ତରକାରୀ ପତର ଆନିଛନ୍। 30 କେଜି ଏନେ ପ୍ୟାକେଟ୍। ରୋଷେଇ କରାହେବା। କେକଡ଼ା ଆମେ ରଖିଥିମୁ ଯେ। ଫୁନା ହଉଛି। ଏଟା ଆମର୍ ଜୁନା ଘର୍ ମାନେ, ପୁରୁଣା ଘର୍। ହେଲୋ ସାଙ୍ଗମାନେ। ଭିତର ସାଇଡ୍ ଅଛି। ଚାଲ ଦେଖୁଛେ ଆମର ପଡ଼ା ହେ। ଭିତର ସାଇଡ୍ ଅଛି, ମୁଇଁ ଯାଉଛେଁ। ଟିକେ ଦେଖ, ଢାବି ହେଇଛେ। ଦେଖୁଛେ ଆମର ପଡ଼ା ଏଠି। ଏଟା ଦେଖୁଥିବେ। ଦେଖୁଥିବେ। ଇଆଡ଼େ ପୁରୁଣା ଘର୍ ମାନେ ଅଛି। ଅସତ୍ ମୋବାଇଲ ଦେଖୁଛ। ଏଟା ସେ ବ୍ୟାକ୍ ସାଇଡ୍। ଏଟା ବ୍ୟାକ୍ ସାଇଡ୍ ଅଛି, ଏଟା କଦଲୀ ଗଛ। ମାନେ ଇଆଡ଼େ ଆରୁ ଇଆଡ଼େ ଧାନ୍ ଚାଷ୍ ମାନେ କରସନ୍, ଦିଶୁଛେ ଯେ ପଡ଼ିଆ, ଡୁଲି ବେହେଲି ମାନେ ଅଛେ ଇଆଡ଼େ। ଇଆଡ଼େ ଆମର୍ ନୂଆ ଘର୍ ଗୁଟେ ଦିଶୁଛେ, ଏଟା ରେଡ୍ କଲର୍ ଦିଶୁଛେ, ଏଟା ରେଡ୍ ଦିଶୁଛେ ଯେ ଆମର୍ ନୂଆ ଘର୍। ଏଟା ବେରାଡ଼ିଆ। ଟମାଟୋ ଅଛେ ଯେ ଦେଲେ, ଏଟା କାଟି କରି ସେ କଢ଼େଇ ନାଇଁ କଲେ ହଁ କେ। ଗ୍ୟାସ୍‌ରେ କଲେ ଟିକେ କଢ଼େଇ। ଏଟା ସବୁ କାମ୍ କରବାର୍ ଲାଗି ଲାଗି ପଡ଼ିଛନ୍। କେନେ ତରକାରୀ ରାନ୍ଧଲେ, କେନେ ଭାତ, ଏତେ ରୋଷେଇ କେନେ ଦୋ ହଉଛେ। ଏନ୍ତା କରୁଛନ୍ ଆରୁ। ରାନ୍ଧବା। ଇଧର ଏମିତି କର। ଦୁକାନରେ ଥିବା କେଁ? ଏ ବିକାଶ, ଏ ମୁର୍ତ୍ତି, ମୁର୍ତ୍ତି ଝାଡୁ କର। ତପୁ ସେ ପତି ଖାଇବୁ ସେ ଶୀତଲୁ। ଦେବୀ। ଖଲି ଗୁଟେ ମାଗି ଆନି କରି। ପଛେ ଖେମ୍। ଏ, ଭିଡିଓ ବନା। ଭିଡିଓ ବନାସ। ଜଣେକେ ଦିଦି ଥିଲେ ନି।